So hello friends, welcome back to our YouTube channel Manish Creation. ତ ଯେନ୍ତା କି ଆମର୍ ପ୍ରିଭ୍ୟୁ ଭିଡ଼ିଓ ତ ଦେଖଲ, ତ ଜାନିଥିବ କାଏଲ୍କା ଆମର୍ ନ୍ୟୁ ଇୟର୍ ଏ, ତ ସେଥିର୍ଲାଗି ଆପଣଙ୍କୁ ସମକୁ ଆଡ଼ଭାନ୍ସରୁ ମାନେ ହ୍ୟାପି ନ୍ୟୁ ଇୟର୍। ତ ଆଜ୍ ଆମେ ହେ ଟାଇପ୍ର ଭିଡ଼ିଓ ଏଡ଼ିଟିଂ କର୍ମା ଏଣ୍ଡ ଆପଣମାନେ ଯଦି ନିଜର୍ ଫଟୋରେ ହେ ଟାଇପ୍ର ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି ଚାହୁଁଛନ୍ ନ୍ୟୁ ଇୟର୍ ଲାଗି, ଆମର୍ ନୂଆ ବରଷ୍ ଲାଗି, ତ ଆମର୍ ଭିଡ଼ିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍ ଏଣ୍ଡ ଚ୍ୟାନେଲ୍କେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଅଲ୍ ଥି ସିଲେକ୍ଟ କରି ପକଉନ୍। ଏଣ୍ଡ ଇ ଭିଡ଼ିଓର ତଲେ ଆପଣଙ୍କୁ ଦୁଇଟା ଲିଙ୍କ୍ ମିଲବା, ଯେନ୍ଟା କି ଆମର୍ ଗୁଟେଟା ଆମର୍ କାଇନ୍‌ମାଷ୍ଟରର ଲିଙ୍କ୍ ଏ ଏଣ୍ଡ ଆଉ ଗୁଟେଟା ଆମର୍ ଗୁଟେ ପ୍ରୋଜେକ୍ଟର ଲିଙ୍କ୍ ଏ। ତ ପ୍ରୋଜେକ୍ଟକେ ଡାଉନଲୋଡ଼୍ କରବେ ଏଣ୍ଡ ଆମର୍ କାଇନ୍‌ମାଷ୍ଟରକେ ଡାଉନଲୋଡ଼୍ କରିକିନା ଇନଷ୍ଟଲ୍ କରି ପକାବେ। ଦେନ୍ ଆପଣଙ୍କୁ କାଣା କରବାକେ ପଡ଼ବା ସେଟା ଦେଖବାର୍ ଲାଗି ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। You're a superhero. ତ ଫାର୍ଷ୍ଟ ଆମେ କାଇନ୍‌ମାଷ୍ଟରକେ ଡାଉନଲୋଡ଼୍ କରିକିନା ଇନଷ୍ଟଲ୍ କରି ସାରଲା ବାଦ ଇ ଟାଇପ୍ରେ ଆସ୍ବା, ଦେଖିପାରୁଥିବ, ଓପନ୍ କର୍ମା। ଏଣ୍ଡ ତଲେ ଯେନ୍ ଲିଙ୍କ୍ ଦିଆ ଅଛି, ସେ ଯେନ୍ ଆମର୍ ପ୍ରୋଜେକ୍ଟର, ସେ ପ୍ରୋଜେକ୍ଟକେ ଆପଣମାନେ ଡାଉନଲୋଡ଼୍ କରବେ। କରି ସାରଲା ବାଦ ସେଟାକେ ଆପଣଙ୍କୁ ଇନକା କାଇନ୍‌ମାଷ୍ଟରରେ ଇମ୍ପୋର୍ଟ କରବାର୍କେ ପଡ଼ବା। ଆପଣଙ୍କର ନେ ଅଲଗା କାଇନ୍‌ମାଷ୍ଟର ଅଛେ ବେଲେ ଆପଣଙ୍କର ଥି କାମ୍ ନି ଦିଏ, ଆପଣଙ୍କୁ ଇ କାଇନ୍‌ମାଷ୍ଟରକେ ଡାଉନଲୋଡ଼୍ କରବାର୍କେ ପଡ଼ବା। ତ କରି ପକାବେ। ତ କରି ସାରଲା ବାଦ ସିମ୍ପଲି ଆପଣଙ୍କୁ ପ୍ଲସ୍ ନେ ଆମର୍ କ୍ରିଏଟ୍ ନେ କରିକିନା କ୍ଲିକ୍ କର୍ମା ଏଣ୍ଡ ଦେଖିପାରୁଥିବ ଉପରେ ଯେନ୍ ଅଛେ ଇମ୍ପୋର୍ଟ, ଇମ୍ପୋର୍ଟ ନେ କ୍ଲିକ୍ କର୍ମା ଏଣ୍ଡ ଇନେ ଓକେ ନେ କ୍ଲିକ୍ କର୍ମା। ଏଣ୍ଡ ଆପଣଙ୍କଟା ଇନେ ଆପଣଙ୍କ ଡାଉନଲୋଡ଼୍ ଫାଇଲ୍ ନେ ଇନେ ଆପଣଙ୍କର ବାହାରବା। ମୋରଟା ଫିଲହାଲ୍ ହେନେ ନାଇନ, ତ ମୁଇଁ ହେନୁକା ସିଲେକ୍ଟ କରୁଛେଁ, ଯେନ୍ଟା କି ଆମର୍ ଇଟା ନ୍ୟୁ ଇୟର୍ ସ୍ପେସିଆଲ୍ ଫାଇଲ୍ଟା ଇଟା। ତ ଇ ଫାଇଲ୍କେ ଆପଣମାନେ ସିମ୍ପଲ୍ ଇନୁ ସିଲେକ୍ଟ କରବେ, ଆଉ ଟିକେ ଲୋଡ଼ିଂ ନେବା। ଇ ଟାଇପ୍ରେ ଲୋଡ଼ିଂ ନେଇ ସାରଲା ବାଦ ସିମ୍ପଲ୍ ଆପଣଙ୍କର ମାନେ ପ୍ରୋଜେକ୍ଟଟା ଇମ୍ପୋର୍ଟ ହେଇଗଲା, ଦେଖିପାରୁଥିବ। ଇମ୍ପୋର୍ଟ ହେଇ ସାରଲା ବାଦ ଇ ଟାଇପ୍ରେ କିଛି ଦେଖବାର୍କେ ମିଲବା ଆପଣଙ୍କୁ। ସବୁ ଆନିମେସନ୍ ଫାନିମେସନ୍ ସବୁ ତ ଆପଣଙ୍କର ଲାଗି ପୁରା ରେଡ଼ିମେଡ଼୍ ରେଡ଼ି କରିକିନା ରଖିଦେଇଛେଁ, କାଇଁ ବେଲେ ଏଖେନ୍ ଆମର୍ ନ୍ୟୁ ଇୟର୍ ଅଛେ, ରାତିର୍ 12 ବଜେ ଯାକର୍ ଆମର୍ ନ୍ୟୁ ଇୟର୍ ପଲେଇବା, ସେଥିର୍ଲାଗି ଏଡ଼ିଟିଂ କରବାର୍କେ ବହୁତ ଟାଇମ୍ ଲାଗ୍ବା ବୋଲିକିନା ମୁଇଁ ଆପଣଙ୍କର ଲାଗି ଡାଇରେକ୍ଟ ଚାର୍ ପାଞ୍ଚଟା କ୍ଲିକ୍ରେ ଏଡ଼ିଟ୍ ହେଇଯିବା, ଆମେ ତାର୍ ସିଷ୍ଟମ୍ କରିଦେଇଛେଁ। ତ ସିମ୍ପଲି ଆପଣଙ୍କୁ ଦୁଇଟା ଜିନିଷ୍ କରବାର୍କେ ପଡ଼ବା। ଇନେ ଆପଣଙ୍କୁ ତଲକେ ସ୍କ୍ରୋଲ୍ କରବେ, ତଲେ ସ୍କ୍ରୋଲ୍ କରବେ, ଇନେ ଆପଣଙ୍କୁ ଦେଖିପାରୁଥିବ ଟେକ୍ସଟ ଲେୟର୍ଟେ ମିଲବା। ଟେକ୍ସଟ ଲେୟର୍କେ କ୍ଲିକ୍ କରବେ, ସିଲେକ୍ଟ କରିକିନା ଇନୁ ଆପଣଙ୍କୁ ସାଇଡ଼୍ ନେ ଦେଖିପାରୁଥିବ ଏଡ଼ିଟ୍ର ଆଇକନ୍ ଅଛେ, ଏଡ଼ିଟ୍ ନେ କ୍ଲିକ୍ କରବେ ଏଣ୍ଡ ଇନୁ ଆପଣଙ୍କର ନାଁ ଇନେ ଚେଞ୍ଜ କରବେ, ଆପଣଙ୍କର ନାଁ ଲେଖିବେ। ତ ସିମ୍ପଲ୍ ଲେଖି ସାରଲା ବାଦ ଓକେ ନେ କ୍ଲିକ୍ କରବେ। କ୍ଲିକ୍ କରି ସାରଲା ବାଦ ବ୍ୟାକ୍ ଆସବେ ଏଣ୍ଡ ଆପଣଙ୍କୁ ତାର୍ ଉପର ଲେୟର୍ଟା ଦେଖିପାରୁଥିବ ଫଟୋର ଲେୟର୍, ତ ସେ ଫଟୋ ଲେୟର୍କେ ସିଲେକ୍ଟ କରବେ ଏଣ୍ଡ ଇନୁ ଦେଖିପାରୁଥିବ ରିପ୍ଲେସ୍ ବାଲା ଆଇକନ୍ଟେ ଅଛେ, ଯେନ୍ଟାକି ଦୁଇଟା ଏରୋ ଅଛେ, ସେଟାକେ ସିଲେକ୍ଟ କରିକିନା ଆପଣମାନେ ଇନୁ ଆପଣଙ୍କର ଗ୍ୟାଲେରୀ ଓପନ୍ ହେଇଯିବା। ତ ଇନୁ ଆପଣମାନେ ଯେନେ ରଖିଛନ୍ ଆପଣଙ୍କର ଫଟୋ, ସେ ଫୋଲ୍ଡର ନିକେ ଯାଇକିନା ଯେନ୍ଟା ବି ସେ ୟୁଜ୍ କରବେ, ସେଟାକେ ସିଲେକ୍ଟ କରିକିନା ଇନୁ ସିମ୍ପଲ୍ ଏଡ୍ ନେ କ୍ଲିକ୍ କରବା ଅଛି। ଯେନ୍ଟାକି ମୁଇଁ ଇ ଫଟୋକେ ସିଲେକ୍ଟ କରୁଛେଁ। ଆଉ ଥରେ କରି ସାରଲା ବାଦ ଦେଖିପାରୁଥିବ ଇ ଟାଇପ୍ରେ ଆସବା ଏଣ୍ଡ ଇଟାକେ ଆପଣଙ୍କୁ ଥ୍ରୀ ଡଟ୍ ନେ କ୍ଲିକ୍ କରିକିନା ସେଣ୍ଡ ଟୁ, ଉପରେ ଦେଖିପାରୁଥିବ ଏନେ ଥ୍ରୀ ଡଟ୍ ଅଛେ, ଏନେ କ୍ଲିକ୍ କଲେ ଇ ଟାଇପ୍ରେ ଆସବା। ଦେନ୍ ସେଣ୍ଡ ଟୁ ବ୍ୟାକୱାର୍ଡ଼ କରବାର ଅଛି। ଦେନ୍ ଆଉ ଥରେ ସେଣ୍ଡ ଟୁ ବ୍ୟାକୱାର୍ଡ଼, ଦେନ୍ ଆଉ ଥରେ ସେଣ୍ଡ ଟୁ ବ୍ୟାକୱାର୍ଡ଼, ଦେନ୍ ଆଉ ଥରେ, ଦେନ୍ ଆଉ ଥରେ, ଏଇ ହିସାବେ କରିକିନା ଚାର୍ ପାଞ୍ଚ ଥର କରବେ। ଫଟୋକେ ଆମର୍ PNG ର, ସବୁ PNG ର ତ ପଛକି ଆନବାର୍ ଅଛେ, ତ ହେଇ ହିସାବେ କରବେ। ତ ଦେଖିପାରୁଥିବ ଇ ହିସାବେ ପଲେଇ ଆସ୍ବା। ଏତ୍କି କରି ସାରଲା ବାଦ ସିମ୍ପଲି ଆପଣଙ୍କର୍ ଫଟୋ ଥି ଆନିମେସନ୍ ନି ଲାଗିଥାଏ, ତ ସେଥିର୍ଲାଗି ଆପଣଙ୍କୁ ଇନେ ଦେଖିପାରୁଥିବ ସାଇଡ଼୍ ନେ ଇନେକା ଆପଣ ଉପରେ ଉପରେ ନ ଇନ୍ ଆନିମେସନ୍ ଅଛେ। ଇନ୍ ଆନିମେସନ୍ କେ ଯାଇକିନା ସ୍ଲାଇଡ୍ ରାଇଟ୍ ଯେନ୍ ଅଛେ, ସେଟାକେ ସିଲେକ୍ଟ କରିକିନା ତାର୍ ଡ୍ୟୁରେସନ୍ କେ 1 ନେ ସିଲେକ୍ଟ କରିଦେବାର ଅଛେ। ଦେନ୍ ବ୍ୟାକ୍ ଆସ୍ମା ଏଣ୍ଡ ଦେଖିପାରୁଥିବ ଇ ଟାଇପ୍ରେ କିଛି ଦେଖବାର୍କେ ମିଲବା। ଆପଣଙ୍କର୍ ଫଟୋ ବି ଚେଞ୍ଜ ହେଇଯିବା, ଆପଣଙ୍କର୍ ନେମ୍ ବି ଚେଞ୍ଜ ହେଇଯିବା। ଦେନ୍ ଇଟାକେ ଆପଣମାନେ ସିମ୍ପଲ୍ ଆପଣଙ୍କର୍ ଭିଡ଼ିଓ ରେଡ଼ି ହେଇଛେ। ଇଟାକେ ସେଭ୍ କରବାର୍ ଲାଗି ଆପଣମାନେ ଉପରେ ସେୟାର ବାଲା ଆଇକନ୍ ନେ କ୍ଲିକ୍ କରବେ ଏଣ୍ଡ ଇନେ ଆପଣଙ୍କର୍ ହିସାବ ଥି ଆପଣଙ୍କର୍ କେତେରେ ସପୋର୍ଟ କରୁଛେ, ତ ହେ ହିସାବେ ସିଲେକ୍ଟ କରବେ। ମୁଇଁ ରେକମେଣ୍ଡ କରବି ଆପଣଙ୍କୁ ଫୁଲ୍ HD 1080 Pixel and ଇଟା 30 ନାହେଲେ 50ରେ କରିକିନା ସେଭ୍ ଆଜ୍ ଭିଡ଼ିଓ ନେ କ୍ଲିକ୍ କଲେ ଆପଣଙ୍କର ଭିଡ଼ିଓ ସେଭ୍ ହେଇଯିବା। ତ ଆଜିର ଭିଡ଼ିଓ ରେଡ଼ି ହେଇଯାଇଛେ, ଆପଣଙ୍କୁ ଥରେ ପ୍ଲେ କରିକିନା ଦେଖେଇ ଦଉଛେଁ। ତ ଆଶା କରୁଛେଁ ଆଜିର ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଭିଡ଼ିଓ ଗୁଟେ ଲାଇକ୍ ଟେ କରବେ ଏଣ୍ଡ ଚ୍ୟାନେଲ୍କେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଅଲ୍ ଥି ସିଲେକ୍ଟ କରି ପକାବେ। ତ ଫେର୍ ଥରେ ଭେଟ୍ ପଡ଼ା ଆଉ ଗୁଟେ ନୂଆ ଇଣ୍ଟରେଷ୍ଟିଂ ଆଣ୍ଡ ମଜାଦାର ଭିଡ଼ିଓ ଥି। ତ ସେତେବେଲେ ଜୁହାର, ଜୟ ମା ସମଲେଇ, ଜୟ କୋଶଲ। You're a superhero.